ମୁଇଁ ମରିଗଲି। नहीं, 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 साळुंखे, यहाँ कुछ तो गड़बड़ है। ଜୁହାର, ଜୟ ମା ଘଣ୍ଟାଶୁନି guys. Welcome to my mini vlog. ଆଜି ସକାଲୁ ସକାଲୁ ବାହାରି ଗଲି ମୁଇଁ ଟିଉସନ୍ ଆଡ଼େ ଟିକେ। ଗଲା ବାଟେ କେନ୍ତା ଉଁସ୍ ପଡୁଛେ ଦେଖି ପାରବ। ଯାଉଛେଁ, ଏଇଟା ତ ବହୁତ ଥଣ୍ଡା ଲାଗୁଛେ ଗାଇସ୍, ଦେଖି ପାରବ। ଫାଇନାଲି ମୁଇଁ ଟିଉସନ୍‌କେ ପହଞ୍ଚି ଗଲିନ। ଇଆଡ଼େ ଛୁଆମାନେ କେନ୍ତା ପଢୁଛନ୍ ଦେଖି ପାରବ। ପଢୁଥିସି ଆର୍ ଇଆଡ଼େ ଗୁଟେ ଝୁମରି ଗଲା ନା। ଇ ବାବୁ କାଁ ହେଲା ଯେ ଏନ୍ତା କରି କାନ୍ଦୁଛେ, ପୁରା ଭୋକ୍ ସୋସ୍ ଲାଗିଗଲା ନା ବୋଲୁଛେ। ପାଠ୍ ପଢ଼ବାର୍ ଧ୍ୟାନ ନାଇଁ, ମୋବାଇଲ୍ ଦେଖବାର୍ ଆଗେ ଆଗେ। ଆଜିକାଲିର୍ ଛୁଆମାନେ ତ ପାଠ୍ ପଢ଼ା ଛାଡ଼ିକରି ମୋବାଇଲ୍ ଦେଖୁଛନ୍ ଅଧିକ୍। ଯାଉଥିନି ଆରେ ଦୁଇଟା ବାବୁ କଥା ଲାଗୁଥିଲେ ନୂଆ ବର୍ଷ ଦିନ ଭୋଜି କର୍ମା ବୋଲାକେ ହଁ କହିନି। ମୁଇଁ ବାହାରି ଗଲି ଘର୍ ଆଡ଼େ। ଘର୍ ଆଡ଼େ ମନ୍ଦିର୍ ଆଡ଼େ କେନ୍ତା ଉଁସ୍ ପଡୁଛେ ଦେଖି ପାରବ। ଏନ୍ତା ଉଁସ୍ ପଡୁଛେ ଯେ ତ ଭିଉ ନଜାରା ଏକ ନମ୍ବର ଅଛି। ଇଆଡ଼େ ସୂର୍ଯ୍ୟ ଉଦି ଗଲାନ ଦେଖି ପାରବ, ଟିକେ ଟିକେ ଦିଶୁଛେ। ଇଆଡ଼େ ପାରୁଟି ଆନିଥିସି ବୋଲେ ଗୁଟେ ଘିନି ନେସି, ଇଆଡ଼େ ଶାଗ୍ ସବଜି ବି ଆନିଛେ ଦେଖି ପାରବ। ଆଜି ଆମର୍ ପଡ଼ାର୍ ନଲକୁଆଁ ଗୁଟେ ଖରାପ୍ ହେଇଥିସି ତ ଏଇଟା ନଲକୁଆଁ ସଜେଇ ଆସିଛନ୍ ଦେଖି ପାରବ। ନଲକୁଆଁ ପୁରା ତଲକେ ଦବି ଯାଉଛେ, ଉପରକେ ଆନବାର୍ କାଜେ ଏଇଟା ଠିକ୍ କରାହେଇଛେ। ଏଇଟା ଫିଲ୍ଡକେ ଆସିଗନୁ ଆରେ ଇଆଡ଼େ କାଁ ହେଲା ଯେ କ୍ରିକେଟ୍ ନାଇଁ ଖେଲବାର୍ ଆରୁ ସବୁ ଗୋଡ଼ ହାତ ଲମେଇ କରି ବସି ପଡ଼ିଛନ୍।